ଜୁହାର, ଜୟ ମା ମହାମାୟୀ। ଦୀପିକା ଭଞ୍ଜ ଚ୍ୟାନେଲ୍‌କୁ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ଭଲସେ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଦେଖୁନ୍, ଇଟା ସୋମବାର ଦିନର୍ ଭିଡିଓ ଆଏ, ଗୁଡଲିକେ ସ୍କୁଲ, ସୋମବାର ନି, ମଙ୍ଗଳବାର ଦିନର୍ ଭିଡିଓ ଆଏ। ମଙ୍ଗଳବାର ଭେଲ୍, ବୁଧବାର ଦିନର୍ଟା ଆଏ, ସୋର୍ ନାଇଁ କରବାର୍। ଏଟା ବୁଧବାର ଦିନର୍ ଭିଡିଓ ଆଏ। ଗୁଡଲିକେ ଭେନ୍ ଥି ପଠାଲୁ ବେଲେ ନାଇଁ ଯାଏ କହେଲା, ହେଲେ ସ୍କୁଲକେ ତାକେ ଆନି ଛାଡ଼ିଛେଁ। ଦେଖୁନ୍, ତାଙ୍କର୍ ସ୍କୁଲକେ ଟିକେ ଦେଖେଇଦେଲି। ଦେଖୁନ୍, କେତେ ଫୁଲ୍ ଫୁଲା ଗଛ୍, ଛୁଆମାନଙ୍କୁ ଆନି ଛାଡୁଛନ୍। ଆଉ ଏଟା ଆମେ ଜନ୍ତ ସାଙ୍ଗେ ଆଇଥିଲୁ। ଦେଖୁନ୍, ଯାଉଛୁଁ। ଏଟା ଆମେ ବାହାରଲୁ ମାମୁଁ ଘର୍, ମୋର୍ ମାମୁଁ ଘର୍। ମୋର୍ ମାଇଁ ଗୁଟେ ଖରାପ ହେଇଯାଇଛନ୍, ମାଇଁ ଖରାପ ହେଇଛନ୍, ମାମୁଁ ଘର୍ ଯାଉଛୁଁ। ଦେଖୁନ୍, ଗୁଡଲି, ମୁଇଁ ଆଉ ତାର୍ ବାପା। ଏଟା ଅଧା ରାସ୍ତା ହେଇଛୁଁ। ଦେଖୁନ୍, ଏଟା କୁଲାବିରା ଏ, କୁଲାବିରା ଛକ୍ କହେସନ୍। ମୋର୍ ମାମୁଁ ଘର୍ ହଉଛେ ଡଣାବୁଡ଼ା। ବୋଲେ ଯାଉଛୁ, ଦେଖୁନ୍, ପହଞ୍ଚିଲୁନ। ଏଟା ତାଙ୍କର୍ ରୋଡ୍‌ନୁ, ମାନେ ବସ୍ ଷ୍ଟାଣ୍ଡନୁ ଏଟା ଭିତରକେ ଅଛେ, ଗାଁ ଭିତରେ ଅଛେ ଘରଟା। ଦେଖୁନ୍, ଯାଉଛୁଁ। ଆମେ ପହଞ୍ଚିଲା ବେଲେ ଏଟା ଭୋଜି ଭାତ ହେଇଯାଇଥିଲାନ, ମାନେ ଖାଇ ସାରିଥିଲେନ। ଦେଖୁନ୍, ତାପରେ ଆମେ ଖାଇଲୁ। କାମ ଘର୍ କରି କରି ଭିଡିଓ କରି ନାଇଁ ପାରଲି, କନ୍ଦା କଗା ଚାଲିଥିଲା ବେଲେ। ଆଗ ଖାଇ ପକ କହିଲେ, ଖାଇ ପକାଲୁ ସମସ୍ତେ ବସିକରି। ଦେଖୁନ୍, ଏଟା ହେଇଥିଲା ଭୋଜିଥି। ଦେଖୁନ୍, ମୋର୍ ମାଇଁର ତିନିଟା ଛୁଆ, ଏଟା ଛୋଟ୍ ଛୁଆ, ଦେଖୁନ୍, 2 ବରଷର। ଆଉ ମୋର୍ ମାଇଁ ଖରାପ ହେଇଗଲେ, ଛୋଟ୍‌ଟେ ଅଛନ୍, ତିନିଟା ଝିଅ ଅଛନ୍ ତାଙ୍କର୍। ଦେଖୁନ୍, ପୁରା ଛୋଟ୍, 2 ବରଷର, ଆଉ ଦୁଇଟା ଦେଖୁନ୍ ଗୁଡଲି ସାଙ୍ଗେ ଅଛନ୍ ଦୁଇଟା। ହାଏ କର କହୁଛେଁ ମୁଇଁ ସେମାନଙ୍କୁ। ଆଉ ଆମେ ଖାଇ ପିଇ କରି 3 ବଜେ ବାହାରି ପଡ଼ଲୁ ଘରକେ। ଘରକେ ଆଇଲେ ଫେର୍ ପୂଜା ହେବା ବୋଲି ପଲେଇ ଆସିଲୁ। ଦେଖୁନ୍, ଏଟା ଝୁମି ଅପା ଘରେ, ମାମି ଅପା ଘରେ ସଭେ ଆସିଥିଲେ। ଦେଖୁନ୍, ଝୁମି ଅପା କେନ୍ତା କହେବା ଯେ, ଦେଖୁନ୍, ହାଏ କହୁଛେ ଆଉ ସବସ୍କ୍ରାଇବ୍ କରବ ବୋଲି କହୁଛେ। ଦେଖୁନ୍, ଆଉ ଏଇଟା ଆମେ ପଲେଇ ଆସିଲୁ। ଏଇଟା ଡଣାବୁଡ଼ା କୁଲାବିରା ହେ। କୁଲାବିରା ନି ଗୋଟେ ମନ୍ଦିର ଅଛେ, ଶିବ ମନ୍ଦିର। ଆମେ ଯେତେବେଲେ ମାମୁଁ ଘରକେ ଆସୁଥିଲୁ, ହେତେଖନେ ଇନକେ ପୂଜା କରି ଆଏସୁଁ ବୋଲି ତାର୍ ବାପାକେ କହୁଛେ, ଗୁଡଲିର୍ ବାପାକେ। ଦେଖୁନ୍, ଇ ମନ୍ଦିରକେ ଆଏସୁଁ, କେତେ ବଦଲି ଯାଇଛେ ବୋଲି କହୁଛୁ। ଆଉ ଏଇଟା କୁଲାବିରାର ରେଷ୍ଟୁରାଣ୍ଟ ଏ, ଏ ଗୁଟେ ନ ରେଷ୍ଟୁରାଣ୍ଟ ଅଛେ, ଏଇଟା ପୁରା ବଡ଼ ରେଷ୍ଟୁରାଣ୍ଟଟେ ଏ। ଇନକେ ଆମେ ଢୁକଲୁ, ମୁଇଁ ଆଉ ଗୁଡଲି ଖାଇଲୁ ଆଇସ୍କ୍ରିମ୍, ଆଉ ତାର୍ ବାପା ସିଙ୍ଗଡ଼ା ଖାଇଲେ। ଦେଖୁନ୍, ଟିକେ ଦେଖେଇଦେଲି ହୋଟେଲକେ, ବଡ଼ ହୋଟେଲ ଏ କୁଲାବିରାର। ଦେଖୁନ୍, ଗୁଡଲି ବସିଛେ। ଦେଖୁନ୍, ପଲେଇ ଆଇଲୁ ଘରକେ, ଇଟା ସନ୍ଧ୍ୟା ବେଲରଟା ଏ। ଦେଖୁନ୍ ନା, ସତ୍ୟନାରାୟଣ ପୂଜା ହେବା, ଦୁର୍ଗା ଆଉ ବର୍ଷାର ପୂଜା କରବେ, ହେସି ବିହା ହେଇସାରିଲେ ଆମର୍ ଇନେ। ଆଉ ଦୁର୍ଗା ଇନେ ପାଏନ୍ ଛିନୁଛନ୍ ପୂଜାଥି ଲାଗି, ଆଉ ଦାଦା ନଡ଼ିଆ ଛୁଉଛନ୍ ନା। ଇନେ ତରକାରୀ ବି ହେବା, ଆଉ ମିଠା ଭାତ ଖଟା ହେବା, ତରକାରୀ ଲାଗି କାଟୁଛନ୍ ପନିପରିବା। ଦେଖୁନ୍, ଆଉ ଇମାନେ ବାରିଆଡ଼େ ଖେଲୁଛନ୍ ଝିଝିରି, ଗଲୁ ଗୁଡଲି କରି। ଆଉ ଇନେ ପୂଜା ଚାଲୁଛେ, ଦେଖୁନ୍, ସତ୍ୟନାରାୟଣ ପୂଜା, ଦୁର୍ଗା ପୂଜା ବସିଛନ୍, ମାନେ ବିହା ହେଇସାରିଲା ପରେ ଇନେ ଆମର୍ ଘରେ ସତ୍ୟନାରାୟଣ ପୂଜା ହେସି। ଆଉ ଇନେ ନାନୀ ରାନ୍ଧୁଛନ୍ ତରକାରୀ, ବନ୍ଧାକୋବି ତରକାରୀ, ତାପରେ ଭଲ୍ ରାନ୍ଧସନ୍, ମାନେ ପାକ୍‌ଟା ଭଲ୍ ବନାସନ୍। ଦେଖୁନ୍, ଏନେ ପୂଜା ଚାଲିଛେ, ହୋମ୍ ହଉଛେ। ଦେଖୁନ୍, ଲୋକ୍ ବାକ୍ ମାନେ ଲେଟ୍ ହେଇଯାଇଥିଲା ନ ବୋଲେ ସଭେ ପଲାଲେ, ଖାଲି ଘରର୍ ଲୋକ୍ ମାନେ ଅଛୁ। ଦେଖୁନ୍, ହୋମ୍ ହଉଛେ, ଗୁଡଲି ନାଚୁଛେ, ଦେଖୁନ୍। ତାପରେ ଇଟା ଆଲତି ଦଉଛନ୍, ଦୁର୍ଗା ଆଉ ବର୍ଷାର ଇଟା ଆଲତି ଦଉଛନ୍। ଦେଖୁନ୍, ବାପା ଥିଲେ ବୋଲେ ଟିକେ ଭିଡିଓ ବନେଇ ନାଇଁ ପାରୁଁ, ଡର୍ ଲାଗ୍ସି ବାପାକେ। ହେଥିର୍ଲାଗି ତଲାନୁ ଟିକେ ବି ବନଉଛେଁ। ଦେଖୁନ୍, ଇ କେନ୍ତା ଛୁଆକେ ଧରୁଛେ ଦେଖୁନ୍, ସେ ଛୋଟ ନିନିକେ, ଆଉ ନଚଉଛେ। ଆଉ ଇଟା ମିଠା ଭାତ୍, ଦେଖୁନ୍, ଡେଗ୍ ଥି ବନା ହେଇଛେ, ଜହର୍ ଲୋକ୍ ଅଛୁଁ ଯେ। ଆଉ ପାତଲଘଣ୍ଟା ଖଟା ଆଉ ବନ୍ଧାକୁବି ତରକାରୀ ହେଇଥିଲା। ଦେଖୁନ୍, ଏମାନେ ପୂଜା କରିସାରିଲେ ସବକେ ଜୁହାର କରୁଛନ୍। ଦେଖୁନ୍, ଏଇଟା ସମସ୍ତେ ଠିଆ ହେଇଛନ୍ ଜୁହାର ଖାଇବାର୍ ଲାଗି। ଦେଖୁନ୍, ଏଇନେ ପୂଜା ସରିଗଲାନ। ଏନେ ସବକେ ଜୁହାର କରୁଛନ୍। ଏଇଟା ଆମର୍ ଇନେ ହେସି, ବିହା ବର୍ଷ ହେଲେ ପୂଜା ଗୁଟେ ହେସି, ସତ୍ୟନାରାୟଣ ପୂଜାଟେ ହେସି। ଦେଖୁନ୍, ମା'କେ ବି ଜୁହାର କଲେ। ଆଉ ଏଇଟା କେନ୍ତା ଛୋଟ ନିନିକେ କେନ୍ତା ତାଙ୍କର ମା'କେ ଗେଲ କରୁଛନ୍ ଯେ ଦେଖୁନ୍। ଦେଖୁନ୍, କେନ୍ତା ଗେଲ କରୁଛନ୍ ଯେ ତାଙ୍କର ମା'ର ମୁହଁକେ ପୁରା ଚାବି ପକଉଛନ୍। ଦେଖୁନ୍, କେନ୍ତା ଗେଲ କରୁଛନ୍। ପୂଜା ପୂଜି ସଇଲାନ। ଏଖେନ୍ ଖାନା ପିନା ଫେର୍ ହେବା। ଏଇଟା ଖାନା ପିନା ବାହାରେ ହଉଛେ, ଆମେ ଭିତରେ ଅଛୁ, ପିଲାମାନେ ସଭେ ଖାଉଛନ୍, କାକା ଘରେ ବଡ଼ ଲୋକମାନେ ସଭେ ଖାଉଛନ୍। ଦେଖୁନ୍, ତାର୍ ମା'କେ ଗେଲ କରୁଛନ୍, ଦେଖୁନ୍ କେନ୍ତା ଯେ। ଦେଖୁନ୍, ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ। ଯେନ୍ମାନେ ନୂଆ ଦେଖୁଥିବେ, ସେମାନେ ବି ସବସ୍କ୍ରାଇବ୍ କରିଦେବେ।